ଇଟା ଯେତେ ବି ଗାଡ଼ି ସବୁ ଦେଖୁଛ, ଇଟା ମାଛ୍ ଧରବାର୍ ଲାଗି ଆଇଛନ୍ ସମସ୍ତେ ଗାଡ଼ି ଥି। ବହୁତ ବହୁତ ଦୂର୍ ଆଡ଼ର୍ ବି ଆଇସନ୍ ମାଛ୍ ମାରି। ଦେଖ କେତେ ଗାଡ଼ି ମାନେ ଅଛେ ଯେ, ଦେଖ। ବହୁତ ବେଲେ ବହୁତ ହି ଆଇସନ୍ ମାଛ୍ ମାରି। ଗେଟ୍ ବନ୍ଦ ହେଲା। ଏଇଟା ଦେଖ, ଟିଉ ଜାଲ୍ ମାନେ ଧରି ଧରି ସବେ ଜୁଗିଛନ୍। ଗେଟ୍ ବନ୍ଦ ନୁହେଁ ହୁଏତ ବୋଇଲେ ହେଥିର୍ ଲାଗି। ଗେଟ୍ ବନ୍ଦ ହେଲେ ମାଛ୍ ମାରମୁ ବୋଲିକିନା ଜୁଗିଛନ୍ ସବେ ଏଟା। ଆର୍ କଲାଟା ଅଛେ, ଏଟାକେ ଟିଉ କହେସନ୍, ଆର୍ ବସ୍ତା ଥି ଏଟା ଜାଲ୍ ମାନେ ଭରିଛନ୍। ଦେଖ କେତେ ଭିଡ଼ ଅଛନ୍ ଯେ। ଅଧା ମାନେ ତ ଏଟା ପାଏନ୍ ଭିତରେ ବି ଅଛନ୍, ଯେନ୍ ପଥର ମାନେ ଅଛେ ଭିତରେ ଦିଶୁଛେ, ପହଁରିକିନା ଯାଇକିନା। ଦେଖ କେତେ ଭିଡ଼ ଅଛନ୍ ଦେଖ, ବହୁତ ବୋଇଲେ ବହୁତ ହି ଆଏସନ୍। ହୀରାକୁଦର ଅଧା ଲୋକ୍ ଆଏସନ୍ ବୋଇଲେ ପୁରାପୁରି ଚଲେ। ଏଟା ସବେ ଗାମଛା ମାନେ ପିନ୍ଧି ପୁନ୍ଧା କିନା ରେଡି ହେଇକିନା ଅଛନ୍, ଗେଟ୍ ବନ୍ଦ ହେଲେ ଯିମୁ ବୋଲି। ଏଟା ଦେଖ, ସେ ପାହାଡ଼ ଉପରେ ବି ଅଛନ୍ ଅଧା, ମଝିଦି ପାହାଡ଼ଟେ ଅଛେ ଯେ। ଦେଖ କେତେ ଅଛନ୍ ଦେଖ, ଉପରେ ବି ଅଧା ଚଢ଼ିଛନ୍। ଏଟା ହଉଛେ ଗେଟ୍, ଗୁଟେ ଗେଟ୍ ଖୁଲିଛେ। ପାଖୁ ଟିକେ ଦେଖ କେନ୍ତା ଦିଖ୍ସି ଯେ। ଏଟା ସବେ ବସିଛନ୍, ଜୁଗିଛନ୍ ସବେ କେତେବେଲେ ଗେଟ୍ ବନ୍ଦ ହେବା ବୋଲିକିନା। ଏଟା ପାହାଡ଼ ଉପରେ ବି ଯେନ୍ ଅଛନ୍ ଦେଖ, କେତେ ଅଛନ୍ ଦେଖ, ଅଧା ଭିତରକେ ଯାଇକିନା ବି ଅଛନ୍, ଜୁଗିଛନ୍। ଆଗରୁ ଯାଇଥିଲେ ଜଲଦି ଘାଟ ପାଇବେ ନା, ହେଥିର୍ ଲାଗି। ଏଟା ଦେଖ, ପାଏନ୍ ଭିତରେ ବି କେନ୍ତା ଅଛନ୍, ପଥର ମାନକେ ଯାଇକିନା। କେନ୍ତା ପହଁରିସନ୍ ଯେ ବି ଦେଖବ ଆଉ ଟିକେ ଦେଖ, ଏଟା କେନ୍ କେନ୍ ଜାଗାରେ ଅଛନ୍ ଭିତରେ। ଏଟା ଦେଖ, ଗେଟ୍ ବନ୍ଦ ହଉଛେ ଟିକେ ଟିକେ। ହେ ଉପରୁ ଜନା ପଡ଼୍ସି, ଟିକେ ଗ୍ୟାପ୍ ଦିଶୁଛେ ଦେଖ, ଏଟା ପାଏନ୍ ବାହାରବାର୍ ହେ ହୋଲ୍ ନୁ। ଅଧା ପାର୍ ହେଇଗଲେନ। ଏଟା ଦେଖ, କେନ୍ତା ପହଁରି ପହଁରି ଯାଉଛନ୍ ଦେଖ। ଏଟା ଏନ୍ତା ଯାଏସନ୍ ସବେ ପହଁରି ପହଁରି। ଟିଉ ମାନକେ ବି ଯାଏସନ୍, ଅଧା ପହଁରି ପହଁରି ବି ଯାଏସନ୍। ଏଟା ଯାଉଛନ୍ ଦେଖ। ଏଟା ପାଏନ୍ ଟିକେ ଟିକେ ଅଟଲାନ, ପଥର ମାନେ ଦିଶଲାନ ସବୁ ଦେଖ। ଏଟା ଯାଉଛନ୍ ସବେ ଏଟା ହରବରେ ହରବରେ। ପାଏନ୍ ବହୁତ ଜଲଦି ଅଟି ଯାଏସି ଇନର୍ଟା, ହୀରାକୁଦ ଗେଟ୍ ବନ୍ଦ କଲେ। ଦେଖ, ପଥର ମାନେ ଦିଶଲାନ। ଏଟା ଅଧା ଦେଖ ଡ୍ୟାମ୍ ପାସ୍କେ ଗଲେନ, ସେ କୁନେ ଦେଖ ଡ୍ୟାମ୍ ପାସେ ଅଛନ୍ ଅଧା। ହେଟା ଦିଶୁଛେ ଦେଖ, ଚିହ୍ନା ଦିଶୁଛେ। ଏଟା ପୁରାପୁରି ଉପରୁ ଭିଡିଓ ସେ ବନଉଛେଁ। ଏଟା ଗେଟ୍ ବନ୍ଦ ହଉଛେ ଦେଖ, ଏ ଗ୍ୟାପ୍ ଟିକେ ଟିକେ ଦିଶଲାନ ହୋଲ୍‌ର। ଏଟା ଦେଖ କେନ୍ତା ଯାଉଛନ୍ ଦେଖ ସବେ। ଏଟା ଅଧା ପହଁରି ପହଁରି ଯାଉଛନ୍, ଅଧା ଟିଉ ଥି ବି ଯାଉଛନ୍, ଆଉ ଅଧା ପହଞ୍ଚି ଗଲେନ ତାକର୍ ଜାଗା ମାନକେ। ଏଟା ଦେଖ, ତଲ୍ ଆଡ଼େ ବି କେତେ ଅଛନ୍ ଦେଖ, ଉପରେ ବି ଅଧା ଜୁଗିଛନ୍ ଏଟା, ପାଏନ୍ ଅଟଲେ ଧରମୁ ବୋଲିକିନା। ପାଏନ୍ ଅଟଲେ ଟିକର୍ ହେଇଯାଏସି ତ ବୋଇଲେ ଟିକରେ ବି ମାଛ୍ ମାନେ ଧରସନ୍। ଏଇଟା ଦେଖ, ଭିତରେ କେତେ କେତେ ଅଛନ୍ ଦେଖ। କେନ୍ତା ଯାଉଛନ୍ ଦେଖ। ଏଇଟା ଦେଖ, ଅଧା ହେ ଡ୍ୟାମ୍ ପାସ୍କେ ହେଇଯାଏସନ୍, ହେ ପାଏନ୍ ବାହାରସି ହେ ପାସ୍କେ। ହେଟା ଦେଖ ଯାଉଛନ୍। ଏଇଟା ଦେଖ, ପହଁରି ପହଁରି ଯାଉଛନ୍, ଅଧା ମାନେ ପହଞ୍ଚି ଗଲେନ ନିଜର ନିଜର ଜାଗା ମାନକେ। ଏଇଟା ଦେଖ, ଏନୁ ପାଏନ୍ କେତେ ଥିଲା, ପାଏନ୍ ପୁରା ଅଟି ଗଲାନ ଦେଖ। ହେଟା ବି ଦେଖ, ଟିକର୍ ହେଇଗଲାନ। ହେ ଡ୍ୟାମ୍ ପାସ୍କେ ଯାଉଛନ୍ ପୁରାପୁରି, ହେ ପାଏନ୍ ବାହାରସି, ହେ ପାସ୍କେ ଯାଏସନ୍ ପୁରାପୁରି। ଏଇଟା ଦେଖ, ପାଏନ୍ ପୁରା ଅଟି ଗଲାନ। ପାଏନ୍ ଅଟି ଗଲେ ଏନ୍ତା ଟିକର୍ ରହିଯାଏସି, ଜଲଦି ନ ପାଏନ୍ ଅଟି ଯାଏସି ନା। ବେଲେ ମାଛ୍ ମାନେ ଶୁଖା ଭଣ୍ଟା ଥି ପୁରାପୁରି ରହିଯାଏସନ୍ ପୁରା। ଖାଲି ଯାଇକିନା ବେଟବ ଖାଲି। ଏଇଟା ଦେଖ, ପାଏନ୍ କେତେ ଥିଲା, କେତେ ଅଟି ଗଲାନ ଜଲଦି। ଏଇଟା ଜାଲ୍ ଧରଲେନ ଦେଖ, ଧରି ବସୁଛନ୍। ଏଇଟା ଦେଖ, କେତେ ଅଛନ୍ ଦେଖ ଲୋକମାନେ ସବୁଆଡ଼େ। ଯେନ୍ ଆଡ଼େ ଦେଖବ ଭିଡ଼ ଖାଲି। ଏଇଟା ଦେଖ, ସଭେ ଏଇଟା ହୁଇଜାଲ ଖେଲଉଛନ୍ ସଭେ। ଏଇଟା ଦେଖ, ଗେଟ୍ ପୁରାପୁରି ସବୁ ବନ୍ଦ ହେଇଗଲାନ। ଗେଟ୍ ବନ୍ଦ ହେଇ ସାରିଲାନ। ପାଏନ୍ ଅଟୁଛେ ଏଇଟା। ଏଇଟା ଦେଖ, କେତେ ଅଛନ୍ ଯେ ପୁରା ଲୋକ୍, ଶହ ଶହ ଲୋକ୍ ଆଏସନ୍ ପୁରାପୁରି। ଏଇଟା ଦେଖ, ପୁରା ଶୁଖା ହେଇଗଲାନ। ଆଉ ଏଇଟା ସଭେ ମାଛ୍ ମାନେ ରହିଯାଇଥିସନ୍ ଟିକର୍ ଭତ୍ ରାତି ତ ଜଲ୍ଦି ପାଏନ୍ ଅଟିଗଲେ। ବେଲେ ଏଇଟା ଖାଲି ବସ୍ତା ଝୁଲା ମାନେ ଧରିକିନା ଆସିକିନା ଖାଲି ବେଟବ ଖାଲି ହାତେ ଖାଲି। ଏଇଟା ବେଟୁଛନ୍ ଅଧା, ଅଧା ମଶାରୀ ଖେଲେଛନ୍। ଓ ଗୁରୁ, ଇନକେ ଆସ, ଇନକେ। ହଁ। ଏଇଟା ଦେଖ ଡ୍ୟାମ୍, ପୁରାପୁରି ପାଏନ୍ ଅଟି ସାରଲେ କେନ୍ତା ଦିଖ୍ସି ଯେ। ଏଥର ସେ ପାହାଡ଼ଟେ ଥିଲା, ହେ ପାହାଡ଼ର ଇଫାଲକେ ଆଇଲି, ଇଫାଲେ ଖାଲି ଜାଲ୍ ମାନେ ଧରସନ୍, ଜାଲ୍ ମାନେ ଧରଲେ ଖାଲି ବଡ଼ ବଡ଼ ମାଛ୍ ମାନେ ଲାଗସନ୍। ଇଆଡ଼େ ଦେଖବ ଯେ କେନ୍ତା ମାଛ୍ ମାନେ ମାରିଥିବେ ଯେ, ଖାଲି ବଡ଼ ବଡ଼ଟା। ଏଇଟା ଦେଖ, ଏମାନେ ମାରଲେନ। ଏଇଟା ମାଛ୍ ରଖି ଯାଇଛନ୍। ଏଇଟା ବାକି ସବୁ ଧରୁଛନ୍ ଜାଲ୍ ମାନେ। ଏଇଟା ଦେଖ, ଏମାନଙ୍କର ଥି କେତେ ଲାଗିଛନ୍ ଦେଖ। ଏଟାକେ ଗଜରି ମାଛ୍ କହେସନ୍। ବହୁତ ଜଲ୍ଦି ପାଏନ୍ ଅଟସି ନା, ଆର ବହୁତଟେ ଲାଗସନ୍ ସାଙ୍ଗେ ସାଙ୍ଗେ ପୁରାପୁରି। ଏଇଟା ଦେଖ, ଏତେ ତ ଜୁମ୍ ନାଇଁ ହେବାର୍, ବାକି ଦେଖ, ସବୁଆଡ଼େ ବେଲେ ସବୁଆଡ଼େ ହିଁ ମାରୁଥିସନ୍ ପୁରାପୁରି। ସଡନ୍ ସଡନ୍, ଜଲ୍ଦି ଜଲ୍ଦି। ଏଇଟା ସେମାନେ ବି ମାରୁଛନ୍। ଏମାନେ ଏଟା ଜାଲ୍ ମାରିଛନ୍, ଏଟା ମାରି ସାରଲେ ଆଉ। ଇଆଡ଼େ ଦେଖ, ଏମାନେ ବି ମାରି ସାରଲେନ, ଏଟା ଝୁରି ରଖୁଛନ୍। ଦିଶବାର୍ ନାଇଁ କ୍ୟାମେରା ଥି ଏତେ ଭଲସେ, ଟିକେ ଜୁମ୍ ନାଇଁ ହେବାର୍ ବେଶୀ। ଦେଖ, ଏଟା ମାନେ ପାଏନ୍ କେତେ ଥିଲା, ସଡନ୍ କେତେ ଅଟିଗଲା। ଏଇଟା ଲାଗିଛେ ଦେଖ, ଏମାନଙ୍କର ଥି ବି ମାଛଟେ। ପ୍ରାୟ ବେଶୀ ତ ଗଜରି ମାଛ୍ ଲାଗସନ୍। ସାନ୍‌ଟାକେ ବାଚା ମାଛ୍ କହେସନ୍, ଏଟା ବେଶୀ ଲାଗସନ୍। ସାନ୍ ଫାସିଆ ଧରିଛ ବେଲେ ଧରି ନାଇଁ ପାର ମାଛ୍, ଖାଲି ଥର ଥର ଜାଲ୍ ଟେକୁଥିବ। ଏଇଟା ଦେଖ, ଏମାନଙ୍କର ଥି ଲାଗିଛେ କାଁ ମାଛଟେ, ରଖି ଯାଉଛନ୍। ଦେଖ, ଏଇଟା ଏନ୍ତା ଜାଲ୍ ଧରସନ୍ ଦୁଇ ଜଣ। ଏଇଟା ଟେକିଲେନ। ଦେଖ, ମାଛ୍ ଥିବା ଦେଖ। ଦେଖ, ଇଆଡ଼େ ଅଛି। ଏଇଟା ବାଡ଼ି ଥି ପିଟୁଛନ୍। ଏ ମାଛ୍‌କେ ଛଡ଼ାଲା ବେଲେ ବହୁତ ଟାଇମ୍ ଲାଗ୍ସି ନା, ଆରୁ ହେତେ ଛଡ଼ଉ ଛଡ଼ଉ ପାଏନ୍ ଅଟି ସାରି ଯାଇଥିବା ନ, ହେଥିର୍ ଲାଗି ବାଡ଼ି ମାନେ ଧରିକିନା ଯାଇଥିସନ୍ ଆର୍ ହେଥି ପିଟସନ୍, ମାରି ଦେସନ୍ ସାଙ୍ଗେ ସାଙ୍ଗେ। ଦେଖ, ଏମାନେ ବି ବାଡ଼ି ଧରିଛନ୍ ଆର୍ ପିଟୁଛନ୍ ଲାଗିକିନା। ଦେଖ, କେତେ ଲାଗିଛନ୍ ଦେଖ। କେତେ ଲାଗିଛନ୍ ଦେଖ। ମତଲବ ଏନ୍ତା ମାଛ୍ କିନି ପୁରା ବସ୍ତା ବସ୍ତା ବି ମାରବ ପୁରା। ଦେଖ, କେତେ ଲାଗିଛନ୍ ଦେଖ। ଏମାନେ ଦେଖ, ଫେର୍ ବାହାରିଲେନ। ସବୁଆଡ଼େ ବେଲେ ସବୁଆଡ଼େ ହିଁ ମାରୁଥିସନ୍, ଯେନ୍ ଆଡ଼େ ଦେଖବ ଖାଲି ମାଛ୍ ମାରୁଥିବେ, ଖାଲି ଲାଗିଥିବେ ସବକର୍ ଥି। ପୁରା କିହେ ଫିରିକିନା ନାଇଛନ୍, ସଭେ ମାଛ୍ ମାରିସନ୍ କେଜି କେଜି। ସାନ୍‌ଟା ତ ବସ୍ତା ବସ୍ତା ମାରସନ୍। ଦେଖ, ଏମାନେ ଫେର୍ ମାଛ୍ ମାରିଛନ୍ ଯେ ଛାଡ଼ି ଯାଇଥିଲେ। ଫେର୍ ଟେକଲେନ ଦେଖ ଏମାନେ ପଛର୍ ଲୋକ୍। ଏଇଟା ଦେଖ, ଏମାନେ ମାରୁଛନ୍ ଇହାଦେ। ମାରିକିନା ରଖି ସାରିଥିଲେନ। ଏମାନଙ୍କର ଥି ଦେଖ ଲାଗିଛେ ବାଚା ମାଛ୍। ପଡ଼ଲା, ଛାଡ଼ିଦେଲେ। ଏ ବାଚା ମାଛ୍ ଥି ଟିକେ ତାର୍ କଣ୍ଟା ଟାଇପ୍‌ର ଥିସି ତ, ବୋଇଲେ ହେଟା ଦଗେଇ ଦେସି। ଦଗାଲେ ହାତ୍ କଟ୍‌ବା ଆଉ କାଣା, କଟି ଯାଇଥିବା କାଏଁସି, ହେଥିର୍ ଲାଗି ଛାଡ଼ିଦେଲା। ଇଆଡ଼େ ଦେଖ, ହେ ମାଛ୍ ରଖୁଛେ, ଇ ବି ମାଛ୍ ରଖୁଛେ। ଇ ମାଛ୍ ଧରି କରି ପୁରା ତିନ୍ ଜଣ ଚାର୍ ଜଣ ଯାଏସନ୍ ପୁରା। ଜଣେ ଖାଲି ଉପରେ ଥିବା, ଖାଲି ମାଛ୍ ଭରୁଥିବା ଖାଲି, ଆଉ ଦୁଇ ଜଣ ଜାଲ୍ ଧରିଥିବେ ଏମାନେ ଦେଖ। କାହିଁକି ନା ପାଏନ୍ ଜଲ୍ଦି ହଟ୍ସି ନା। ବେଲେ ତମର୍ ଜାଲ୍ ଟେକୁ ଟେକୁ, ଝୁରି ଛଡ଼ଉ ଛଡ଼ଉ ପାଏନ୍ ହଟିଯିବା। ହେଥିର୍ ଲାଗି ଦୁଇ ଜଣ ତିନ୍ ଜଣ ଯାଏସନ୍ ଆରାମସେ। ଜଣେ ଉପରେ ଥିବା, ଦୁଇ ଜଣ ଉପରେ ଥିବେ, ଖାଲି ମାଛ୍ ଛଡ଼ାବେ ଖାଲି। ଇମାନେ ଦେଖ କେନ୍ତା ଅଛନ୍, ମାଛ୍ ଛଡ଼ଉଛନ୍, ଉପରେ ଦୁଇ ଜଣ ଅଛନ୍। ଇମାନେ ଦେଖ, ଏଟା ମାରିଛନ୍ ଯେ ଯାଉଛନ୍ ମାଛ୍ ଛାଡ଼ି। ଇମାନେ ବଢ଼ିଆ ମାଛ୍‌ଟେ ମାରିଛନ୍, ବଢ଼ିଆ ଭାକୁରଟେ। ଦେଖ ଦିଶବା ଯେ। ଦେଖ, ଦିଶୁଛେ ଦେଖ, ଭଲସେ ଦେଖ। ଦେଖ, ଟିକର୍ ନେଲେନ। ଏମାନଙ୍କର ଥି ବି ଦେଖ ଲାଗିଛେ ରୋହି ମାଛ୍ ବଡ଼ଟେ। ଦୁଇଟା ଲାଗିଛେ ଏମାନଙ୍କର ସହିତ। ଦେଖ, ଏଟା ଜଣେ ଜାଲ୍ ଛଡ଼ାଲା ଆର୍ ଜଣେ ଜାଲ୍ ନେଇକିନା ଯାଉଛେ ଏଟା। ଏମାନଙ୍କର ଥି ବି ଦେଖ, ଫେର୍ ଲାଗଲେନ। ବୋଇଲେ ପୁରାପୁରି ଥର୍ ଥର୍ ଲାଗୁ ହେଇଥିସନ୍ ସବୁବେଲେ। ଟିକେ ଖେଲାବ ଜାଲ୍ କି ଟେକବ, ଲାଗିଥିବେ, ଫେର୍ ଟିକେ ଖେଲାବ କି ଫେର୍ ଲାଗିଥିବେ, ହେନ୍ତା। ଏମାନେ କେତେ ଜଣ ଯାଇଛନ୍ ଦେଖ, ପାଞ୍ଚ ଜଣ। ଏମାନଙ୍କରଟା ଫେର୍ ଲାଗିଛେ ଦେଖ, ଏଥି କେତେ ମାଛ୍ ଅଛନ୍ ଦେଖ। ଏମାନେ ଦେଖ, ଲାଗି ପାଇକିନା ଛଡ଼ଉଛନ୍ ସବୁ, ପିଟୁଛନ୍ ରେସ୍। ପାଏନ୍ କେତେ ଥିଲା ଦେଖ, ପାଏନ୍ କେନ୍ତା ହଟିଗଲା ସାଙ୍ଗେ ସାଙ୍ଗ୍। ଏଇଟା ଦେଖ, ମାଛ୍ ମାରି ସାରଲେନ, ଏଇଟା ଗୁନ୍ଥୁଛନ୍। ଏମାନେ ବି ମାରିଥିଲେ ମାଛ୍ ଆର୍ ମାରୁଛନ୍। ଏଇଟା ଦେଖ, ମାଛ୍ ଗୁନ୍ଥୁଛନ୍। କେଡ଼େଟେ ମାଛ୍ ଅଛେ ଦେଖ। 5 କେଜି ହେବା ପୁରା ଉପରେ। ଏ ବସ୍ତା ଥି ମାଛ୍ ମାନେ ରଖିଛନ୍ ଯେ ଏଟା ସେତ୍ ବୋଲସନ୍, ଏଟା ହେତି ଗୁନ୍ଥୁଛନ୍। ଏ ସୂତା ବାଗିର୍ ଧରିଛେ, ଏଟାକେ ସେତ୍ କହେସନ୍। ଏଟା ଗୁନ୍ଥୁଛେ ଦେଖ, ରୋହି ମାଛ୍ କେଡ଼େଟେ ଅଛେ ଦେଖ। ଏଇଟା ଦେଖ, ଏମାନେ ଫେର୍ ଛଡ଼ଉଛନ୍। ଏଇଟା ଦେଖ, ଫେର୍ ଗୁଟେ ମାଛ୍, ରୋହି। ଏଇଟା ଦେଖ ଫେର୍। ବୋଇଲେ ବହୁତ ହି ମାରସନ୍। କୁଇଣ୍ଟଲ ବାଟା ବି ମାରସନ୍ ମାଛ୍। ଏଇଟା ଦେଖ, ଏମାନେ ଦେଖ କେତେ ମାରିଛନ୍ ଦେଖ। କେଡ଼େ କେଡ଼େଟା, ବଡ଼ା ବଡ଼ାଟା ଫେର୍। ତାକର୍ ସେତ୍ ଫୁଲ୍ ହେଇଯାଇଛେ ପୁରା। ଦେଖ, ସେତ୍ ଫୁଲ୍ ହେଇଯାଇଛେ ପୁରା। ଭାକୁର୍, ରୁହି, ଗଜରି ସବ୍ ମାଛ୍ ମାରିଛନ୍ ଦେଖ।